ଜୟ ମା ସମଲେଇ। ଆଜି ମୁଇଁ ସମ୍ବଲପୁରୀ ସଂସ୍କୃତିର ବାହାଘର ଆଉ ମୁହୁରି ବଜା ସମ୍ପର୍କନେ ଦୁଇ ପଦ୍ କହେବାକେ ଚାହୁଁଛେଁ। ତ ଭାଇମାନେ, ଇ ମୁହୁରି ବଜା ଖାଲି ଗୁଟେ ବଜା ନାଇଁସେ, ଇଟା ସମ୍ବଲପୁରୀ ଜୀବନଶୈଳୀର ଗୁଟେ ଜୀବନ୍ତ ଚିତ୍ର। ଆମର୍ ଯେତେ ଲୋକନୃତ୍ୟ ଅଛେ, ଡାଲଖାଇ, ରସରକେଲି, ଇ ମୁହୁରି ବଜାର ବିନା ଅସମ୍ପୂର୍ଣ୍ଣ। ମୁହୁରିର୍ ମଧୁର ସ୍ୱର ମନକେ ମୋହି ନଉଥିବାରୁ ଇଟାର୍ ନାଁ ହେଲା ମୁହୁରି। ତ ଭାଇମାନେ, ବାହାଘରର୍ ପ୍ରଥମ ପୂଜା ଇ ମୁହୁରି ବଜାରୁ ହିଁ ଆରମ୍ଭ ହେସି। ଯେତେବେଲେ ମୁହୁରି ସାଙ୍ଗେ ଢୋଲ୍, ନିଶାନ, ତାସା ଆର୍ ତାଲ୍ ବାଜସି। ଇ ବାହାଘରର ଯେତେଟା କାର୍ଯ୍ୟକ୍ରମ ଥିସି, ସେତେଟା ପାର୍, ସେତେଟା ବଜା ଥିସି। ଯେନ୍ତା କି ଡାଲ୍ ଆନବାର୍ ବଜା, ମାଏଟ୍ ଆନବାର୍ ବଜା, ଦେବତା ପୂଜାର ବଜା, ହଲଦୀ ଖେଲବାର୍ ବଜା, ପର୍ଲା ନଚାବାର୍ ବଜା, ମୁହୁଁ ଜୁଇବାର୍ ବଜା, ବିନକି ମାରବାର୍ ବଜା, ବନ୍ଦନା ବସାବାର୍ ବଜା, ଆର୍ କଉଡ଼ି ଖେଲବାର୍ ବଜା। ମୁହୁରି ବଜାଥି ଡାଲଖାଇ, ରସରକେଲି, ଚପରାଟି ବାଜୁଥିଲେ ନାଇଁ ନାଚବାର୍ ଲୋକ୍ ବି ନାଚସନ୍। ଆରୁ କନ୍ୟା ଟୁକେଲକେ ମା ଘରୁ ବିଦାୟ କଲା ବେଲେ ଇ ମୁହୁରି ବଜା ବାଜଲେ ନାଇଁ କାନ୍ଦବାର୍ ଲୋକ୍ ବି କାନ୍ଦସନ୍। ହେଲେ ସମୟର ପରିବର୍ତ୍ତନ ହେଇଛେ। ଏବେ ତ ମୁହୁରି ବଜାର ଜାଗାନେ ବାହାଘରେ ଡିଜେ ଆର୍ ବ୍ୟାଣ୍ଡ ପାର୍ଟି ବାଜୁଛେ। ସମୟର ପରିବର୍ତ୍ତନ ହେଇଛେ, ଏବେ ତ ଡିଜେ ଆର୍ ବ୍ୟାଣ୍ଡ ପାର୍ଟି ବାଜୁଛେ, ହେଲେ ବି ମୁହୁରି ବଜାର ଜାଗା ନା କିଏ ନେଇ ପାରବା, ନା କିଏ ନେଇଛେ। ମା ସମଲେଇର ପାଖେ ଏବେ ଆଉ କେବେ ବି ମୁହୁରି ବଜା ହିଁ ବାଜୁଛେ। ଇ ମୁହୁରି ବଜାକେ ବଂଶାନୁକ୍ରମିକ ଭାବେ ଗୁରୁ ଶିଷ୍ୟ ପରମ୍ପରା ଅନୁସାରେ ଯେନ୍ ମୋର୍ କଲାକାର ଭାଇମନେ ବଞ୍ଚେଇ କରି ରଖିଛନ୍, ସେମନକେ ମୁଇଁ ବହୁତ ବହୁତ ଧନ୍ୟବାଦ ଦେବାକେ ଚାହିଁମି। Thank you.